ବୋର୍ଡ ନେ ଦେଖି ପାରୁଥିବେ, ପାତାଳଗଙ୍ଗା ଆର୍ 13 କିଲୋମିଟର ଅଛେ। ତ hello guys, welcome to my new vlog। ତ ଆଜିର୍ ଭ୍ଲଗ୍ ନେ ଆମେ ଯିମା ପାତାଳଗଙ୍ଗା ବୁଲି। ତ ଗୁଟେ ସାଇକେଲ ନେ ଯିମା, ତ ବ୍ୟାକ୍ କ୍ୟାମେରା ନେ ସାଇକେଲ ବି ଦେଖେଇଦେବି। ତ କାଲି କହିଥିନୁ, ତ ପାତାଳଗଙ୍ଗା ସାଇକେଲ ନେ ଏକା ଯିମା। ତ ଆଜି ଚାଲ, ଭିଡିଓ ଲାଷ୍ଟ ତକ୍ ଦେଖ ଆର୍ ପୁରା ଏନ୍ଜୟ କର୍ମା, ପୁରା ନେଚର ର ଭ୍ୟୁ ଦେଖିକରି ପୁରା ଆନନ୍ଦ ନେମା। ତ ଚାଲ ଗାଇସ୍, ଯିମା। ଗାଇସ୍, ଇ ଡଙ୍ଗର ଯେନ୍ଟା ଦିଶୁଛେ, ଡଙ୍ଗର ତରା ହେଇକରି ଏକା ଯିମା ଆମେ। ତ ଦେଖୁଥିବ ଲାଷ୍ଟ ତକ୍, ତ ଦେଖମା, ପୁରା ନେଚର ର ଭ୍ୟୁ ମାନେ ଦେଖମା। ତ ଗାଇସ୍, ଇଟା ଆମେ ଯାଉଛୁଁ, ତ ଆମକେ ପଡ଼ିଯିବା ଇନୁ 24 କିଲୋମିଟର। ତ ଆମେ ଗାଁ ନୁ ତ ଆସ୍ନୁ ନା, 2 କିଲୋମିଟର ଆଗକେ ପଲେଇ ଆସ୍ନୁ ନା। ତ ଯେନ୍ ଜଙ୍ଗଲ ର ଭ୍ୟୁ କହୁଥିନି, ଇ ଜଙ୍ଗଲ ତରା ନେ ଏକା ଅଛୁ, ମତଲବ ଡଙ୍ଗର ତରା ନେ। ଡଙ୍ଗର ଟିକେ ସାଇଡ୍ ନେ ଏକା ଅଛୁ, ବ୍ୟାକ୍ କ୍ୟାମେରା ତମକେ ଦେଖଉଛେଁ ଏଟା ବି। ଏଟା ଦେଖିପାରୁଥିବ, ପୁରା ଡଙ୍ଗର ପୁରା ତରା ନେ ଏକା ଯାଉଛୁଁ ଆମେ। ଡଙ୍ଗର ର ପୁରା ସାଇଡ୍ ନେ ଏକା ରାସ୍ତା ଅଛେ। ତ ଗାଇସ୍, ଆମେ ଏଟା ଖଇରା ତକ୍ ପଲେଇନୁ ନା, ମତଲବ ଆମ ଗାଁ ନୁ 5ରୁ 6 କିଲୋମିଟର ତ ପଲେଇନୁ ନା। ପୁରା ନେଚର ର ଭ୍ୟୁ ମାନେ ତ ଦେଖୁଥିବ, ପୁରା ମସ୍ତ ସୁକୁନ ତ ଲାଗୁଛେ ଏଖା। ତ ଆର୍ ଆଗକେ ଗଲେ ଆର୍ ବହୁତ ଏନ୍ତି ନେଚର ର ଜିନିଷ୍ ପାଏମା। ତ ଏନ୍ତି ଜିନିଷ୍ ମାନକେ ଦେଖିକରି ଏଖା ବୁଲବା କାଜେ ଭଲ୍ ଲାଗ୍ସି। ତ ଚାଲ ଗାଇସ୍, ଏନ୍ତି ଜିନିଷ୍ ମାନକେ ତମକେ ଆର୍ ବହୁତ ଦେଖାବି, ନେଚର ର ଜିନିଷ୍ ପୁରା ଆନନ୍ଦ। ପୁରା ଧାନ ଚାଷ କରାହେଇଛେ ସବୁ ସାଇଡ୍, ପୁରା ମସ୍ତ ଭ୍ୟୁ ବି ଆନନ୍ଦ ଲାଗୁଛେ, ଦେଖି ପାରୁଥିବ ପୁରା ସବୁ ସାଇଡ୍। ତ ଗାଁ ନୁ ଇ ତକ୍ ଏନୁ ତ ପୁରା ଗ୍ରାମୀଣ ରୋଡ ନେ ଏନୁ। ତ ଏବେ ଯିମା ହାଇୱେ ନେ, ହାଇୱେ ନେ ଚଲାବା ଯେ ଆର୍ ଭଲ୍ ଲାଗ୍ବା। ତ ଦେଖେଇ ଦଉଛେଁ ତମକେ, ଗ୍ରାମୀଣ ରୋଡ ନେ ଅଛେଁ ତାର୍, ଆର୍ 50 ଫିଟ୍ ତକ୍ ହେବା। ତ ଏଇଟା ପୁରା ଗ୍ରାମୀଣ ରୋଡ ତ ହାଇୱେ କେ ପଲେଇନୁ ନା। ହାଇୱେ ର ନଜାରା ବି ଦେଖୁଥିବେ, ପୁରା ଖାଲି ଅଛେ ତାଲ୍, 8:30 ହେଇଛେ, ଟାଇମ୍ ବି ନାଇଁ ହେବାର୍ ତାଲ୍, ଟାଇମ୍ ହେଲେ ବହୁତ ଭିଡ଼ ହେବା। ତ ଆମେ ଜଲ୍ଦି ଯିବା ଯେ କୋଶିଶ କର୍ମା, ହାଇୱେ ପାର କରବା ଯେ। ହାଇୱେ ଏକା ଆମକେ ପଡ଼ିଯିବା 15 କିଲୋମିଟର। ହାଇୱେ ଉପରେ ଆମେ ଥେବିଛୁଁ। ତ ଆମେ କାଲିର ଭିଡିଓ ଯେନ୍ଟା ବାହୁଡ଼ା ଦିନ ଭିଡିଓ ମୁଇଁ ଅପଲୋଡ କରୁଥିନି, ଏବେ ଇନ ଡାଟା ଭଲ୍ ପାଉଥିଲା ବେଲେ ଯେ। ତ ଏଇଟା ଦେଖିପାରୁଥିବେ, ବୋଡେନ୍ ଆର୍ ଅଛେ 8 କିଲୋମିଟର, ସାଇନ୍ ବୋର୍ଡ ନେ ଦେଖେଇ ଦଉଛେଁ ତମକେ। ତ ଚାଲ ଗାଇସ୍, ଯିମା। ବୋର୍ଡ ନେ ଦେଖିପାରୁଥିବେ, ପାତାଳଗଙ୍ଗା ଆର୍ 13 କିଲୋମିଟର ଅଛେ। ପୁରା ହାଇୱେ ର ନଜାରା ଦେଖିକରି ଯିମା ପୁରା। ତ ଗାଇସ୍, ସେଟା ଦେଖା ପଡୁଥିବ, ପାତାଳଗଙ୍ଗା ଆର୍ 8 କିଲୋମିଟର ଅଛେ। ତ ଯିମା, ଏଟା ବୋଡେନ୍ ପଲେଇ ଆନୁ ନା ଆମେ ବୋଡେନ୍ ପାଖକେ। ବୋଡେନ୍ ପେଟ୍ରୋଲ ଟ୍ୟାଙ୍କ ଅଛେ ପୁରା ଛକ୍ ନେ ଦେଖି। ସବସ୍କ୍ରାଇବ କରଲେ ଅଛନ୍ ଦା ମୋର୍ ଚ୍ୟାନେଲ୍। ମୁଇଁ ଦେଖିଥିନି ତ ଦା ବି +2 କରିଛନ୍, ମୁଇଁ ବି ଇ ବର୍ଷ +2 କରବି। ଯଦି +2 ବୋଡେନ୍ ନାଇଁ ହେଲା ତ ଦାକେ ଆର୍ ଥରେ ଭେଟମା। ତ ନିଶ୍ଚିତ, ବାଏ ବାଏ। ତ ଗାଇସ୍, ଏଟା ବୋଡେନ୍ କଲେଜ, ବୋଡେନ୍ କଲେଜ ପାଖକେ ପଲେଇନୁ ନା ଆମେ, ଆର୍ ଟିକେ ଆଗକେ ଯିବାର ଅଛେ, ଆର୍ ପଡ଼ିଯିବା ଆମକେ 4 କିଲୋମିଟର। ତ ଚାଲ ଗାଇସ୍, ବହୁତ ସୁନ୍ଦର ପୁରା କଲେଜର ସାଇଡ୍ ନେ ଏକା ଡଙ୍ଗର ଲାଗିକରି ଅଛେ, ବହୁତ ସୁନ୍ଦର ନଜାରା ହେ। ଯଦି ଆମେ ବି ଇନ, ଯଦି ମୋରଟା ବି ଆସବା କଲେଜ ଇନ, ତ ବହୁତ ମଜା ଲାଗବା, ବହୁତ ମସ୍ତି କରମୁ। ପୁରା ଡଙ୍ଗର ତରା ଲାଗିକରି ଅଛେ, ନେଚରର ଭ୍ୟୁ ତ ପୁରା ମସ୍ତ ଲାଗବା। ଦେଖିପାରୁଥିବ ଭାଇ, ମୁଇଁ ଅଟକି ଯାଇଛେ। ଏଟା ଗୋଟେ ନେଚରର ଭ୍ୟୁ ଦେଖିକରି ଏତ୍କି ଭଲ୍ ଲାଗଲା ଯେ ମୁଇଁ ଅଟକି ବି ଗନି। ଦେଖିପାରୁଥିବ, ପୁରା ନେଚର ମସ୍ତ ଅଛେ ପୁରା, ସବୁ ସାଇଡ୍ ଖାଲି ଜଙ୍ଗଲ ଜଙ୍ଗଲ, ଖାଲି ମଝିନେ ରାସ୍ତା ଗୋଟେ ଅଛେ ଆର୍ କିଛି ନି ନା, ସବୁ ସାଇଡ୍ ଖାଲି ଜଙ୍ଗଲ। ଦେଖିପାରୁଥିବେ, ଦୂର ଦୂର ତକ୍ କେନ୍ ନି, ମତଲବ କିଛି ଘର୍ ବି ନି ଦିଶବା, ପୁରା ଜଙ୍ଗଲ। ନେଚରର ଭ୍ୟୁ ତ ପୁରା ମସ୍ତ ଅଛେ। ଆର୍ ଗୋଟେ ଜିନିଷ୍ ମକେ ଏବେ ସୋର୍ ଲାଗୁଛେ ଯେ ଯେନ୍ଟା ଆମର୍ ସେ କମେଡି ଚ୍ୟାନେଲ୍ ଗୋଟେ ଅଛେ, ଯେନ୍ଟା ତମର୍ ଆଲୋକ ବାଗଦାରରଟା, ତ ତ ସେମାନର ଚ୍ୟାନେଲ୍ ଖାଲି ଜାନିଛୁ, ଇନଷ୍ଟାଗ୍ରାମ ଆଇଡି ବି ନାଇଁ ଯେ। ତ ସେମାନକେ ଭେଟବା ଚାହୁଁଛୁ ଏବେ ସୋର ଲାଗଲା କେ, ବଟ୍ ଭେଟି ତ ନାଇଁ ପାରୁ ଏବେ, ତାକର କିଛି କଣ୍ଟାକ୍ଟ ନମ୍ବର ବି ନାଇଁ ଯେ। ତ ତାକର ଯେନ୍ ନୂଆ ଭିଡିଓ ଆଜି ୟା କାଲି ଭିତରେ ଯେନ୍ଟା ଛାଡ଼ିଛନ୍, ସେଥିନେ କମେଣ୍ଟ କର୍ମା। ଯଦି ରିପ୍ଲାଏ କରବେ, ତାକର ନମ୍ବର ୟା କିଛି ତ ଦେବେ। ତ ଆର୍ ଥରେ ଯେବେ ବି ଆସ୍ମା ତ ଭେଟ୍ମା ସିଓର। ତାକର ଗାଁ ନା ୟା କିଛି ଆଡ୍ରେସ୍ ଏନ୍ତି ବି ପତା ନାଇଁ, ଖାଲି ଜଷ୍ଟ ଏତ୍କି ଜାନିଛେ ମୁଇଁ ଯେ ବୁଡ଼େନ୍ ପାଖର ଆଖର ଗାଁ ଗୁଟେ ଏକା ରହେସନ୍। ତ ନିଶ୍ଚୟ ଆର୍ ଥରେ ଆସ୍ଲେ ଭେଟ୍ବା ଚେଷ୍ଟା କର୍ମା। ତ ଚାଲ ଗାଇସ୍, ଏବେ ଚନାକି ଇନ ତ ଥେବି, ତାପରେ ଯିମା। ଚାଲ। ଗୋଟେ ବହୁତ ସୁନ୍ଦର ଭିଉ ଗୋଟେ ଅଛେ ପାତାଳଗଙ୍ଗା ଯିବାର ରାସ୍ତା ନେ ଦେଖା ପାରୁଥିବେ। ପାତାଳଗଙ୍ଗା ନୁ ବାହାରଲା ପେନ୍ ଏକା ଇଟା ଆସୁଛେ, ବହୁତ ସୁନ୍ଦର ନଜାରା ଗୋଟେ ଅଛେ। ତ ଆଗକେ ଯାଇକରି ବି ଦେଖାବି ତମକେ, ବହୁତ ସୁନ୍ଦର ନଜାରା, ବ୍ୟାକ୍ କ୍ୟାମେରା ନେ ବି ଦେଖାବି, ଆଗକେ ଗଲେ ବି ଦେଖାବି। ତ ଚାଲ ଗାଇସ୍, ଦେଖଉଛେ ତମକେ। ତ ଗାଇସ୍, ସେଟା ଆମେ ଚେକ୍ ଡ୍ୟାମ୍ ଦେଖିକରି ତ ଆସ୍ନୁ ନା, ଏବେ ଲେଟ୍ ହେବା ଖୁବ୍ ବେର୍ ରହେଲେ, ତ ଆସ୍ଲା ବେଲେ ଆର୍ ଦେଖମା। ତ ଆମେ ଯିମା ଏବେ ପାତାଳଗଙ୍ଗା ଯିମା। ପାତାଳଗଙ୍ଗାର ନଜାରା ତ କାଫି ସାରା ଲୋକ୍ ୟୁଟ୍ୟୁବ୍ ନେ ଦେଖି ବି ଥିବେ ନା, ଆର୍ ଥରେ ଦେଖବ ତ ବହୁତ ମସ୍ତି କର୍ମା। ତ ଏଇଟା ବି ସାଇକେଲ ନେ ଆସିଛେ ମୁଇଁ, ଟ୍ରାଭେଲିଂ ଟିକେ ସପୋର୍ଟ କର, ଲାଇକ୍ କର। ତ ଏଇଟା ଆସ୍ବାର ରାସ୍ତା ନେ, ପାତାଳଗଙ୍ଗାକେ ଆସ୍ବାର ରାସ୍ତା ନେ ସବୁ ଜାନେ ଏନ୍ତି ଜଙ୍ଗଲ ଏନ୍ତି ଦେଖା ଲାଗୁଛେ, ପୁରା ମସ୍ତ ଭିଉ ଅଛେ। ଡଙ୍ଗର ତରା ନେଖା ଅଛେ ଆମେ, ଡଙ୍ଗର ଗୋଟେ ଏଖା ଏଇଟା। ତ ବହୁତ ଗଛ ମାନେ ସାଇଡ୍ ନେ, ରାସ୍ତା ସାଇଡ୍ ନେଖା ଅଛେ, ଦିଶବାର ବି ନି ଭଲ୍ କରି। ତ ଏନ୍ତି ଏଖା ଜଙ୍ଗଲ ଭିତରେ ଏଖା ଅଛେ ବଲବାଟା ଗୋଟେ ପ୍ରକାର। ତ ଚାଲ ଗାଇସ୍, ଦେଖମା। ତ ଗାଇସ୍, ଆମେ ପାତାଳଗଙ୍ଗା ପହଞ୍ଚି ଗଲୁନ, ଏଟା ଗେଟ୍ ଦେଖା ପଡୁଥିବ, welcome gate. ତ ଚାଲ ଗାଇସ୍, ଫୁଲ୍ ମସ୍ତି କର୍ମା। ତ ଏଇଟା ଆମେ ପାତାଳଗଙ୍ଗା ପହଞ୍ଚି ଗଲୁନ ନା। ଆମେ ପାତାଳଗଙ୍ଗା ପହଞ୍ଚି ଗଲୁନ ନା, ଆର୍ ଛନେ ଗଲେ ଗାଧମା, ଆମେ ଟିକେ ରେଷ୍ଟ କର୍ମା, ଝାଲ ଦେଇଛେ। ତାପରେ ଗାଧବା ଯିମା, ଗାଧି ସାରଲେ ଦର୍ଶନ କର୍ମା ଭଗବାନ। ଆର୍ ଯେବେ ଆମେ ପାତାଳଗଙ୍ଗା ନେ ଗାଧବା ଯାଉଛୁ, ଏଟା ଦେଖିଥିବ ଫାର୍ଷ୍ଟ ସାଇଡ୍, ଏଟା ଗାଧବା କାଜେ ଟାଙ୍କି ବନା ହେଇଛେ। ତ ଏନ ଗାଧମା, ପୁରା ସୁଇମିଂ ପୁଲ୍ ଏନ୍ତି ବନା ହେଇଛେ। ତ ଏଇଟା ଆମେ ଗାଧି କରି ରେଡି ହେଇ ସାରନୁ ନା, ଆମେ ଗାଧି କରି ରେଡି ହେଇ ସାରନୁ ନା। ତ ଏବେ ଯିବା ମନ୍ଦିର। ତ ଦେଖି ପାରୁଥିବେ ଆମେ ରେଡି କରି ବସିଛୁ ଏଟା। ଏବେ ଯିମୁ ମନ୍ଦିର। ତ ଚାଲ ଗାଇସ୍, ଯିମା। ଏଟା ଯେତେବେଲେ ପାତାଳଗଙ୍ଗାକେ ପ୍ରବେଶ କରବା ଯେ ଜୋତା ଚପଲ ବାହାରେ ରଖବା ଯେ କହେସନ୍, ତ ବାହାରେ ରଖିକରି ଆମେ ଯେତେବେଲେ ଭିତରକେ ଗନୁ, ତ ଏଟା ଦେଖିଥିବେ ତାର ନଜାରା। ଆମର୍ ହିନ୍ଦୁ ଧରମ୍ ନେ ଇ ଜିନିଷ୍ ଏଟା ଯେତେବେଲେ ଆମର୍ ସୀତା ମାତାକେ ଶୋଷ୍ ଲାଗ୍ସି, ସେତେବେଲେ ଲକ୍ଷ୍ମଣ ଇ ପାଏନ୍କେ ଇଟା ସର୍ ମାରି କରି ଇଟା କରିଥିସନ୍। ତ ଇ ପାଏନ୍କେ ପିଇଲେ ଶୁଦ୍ଧି ହେସି ବୋଲିକରି ମାନବାର୍ ଅଛେ ଆମର୍ ହିନ୍ଦୁ। ଇନର୍ ଗୁଟେ ମନ୍ଦିର୍ ନେ ସୀତା ମାତା, ରାମ, ଲକ୍ଷ୍ମଣ ଆର୍ ଗୋଟେ ସବୁ ଲୋକର୍ ଗୋଟେ ପାଞ୍ଚ ଇନା ଅଛେ ବୋଲିକରି ଲୋକର୍ ମାନବାର୍ ଅଛେ। ସେ ପାଞ୍ଚ ଇନା ବି ଅଛେ, ଲୋକ୍ ଦେଖାସନ୍। ତ ସେଟା ବି ଦେଖମୁ, ଯିମା ଗୋଟେ ମନ୍ଦିର୍। ମନ୍ଦିର୍ କାମ୍ ଚାଲୁଛେ, ମନ୍ଦିର୍ ଭିତରକେ ଯାଇ ପାରମା ନାଇଁ ପାରମା, ହେଟା ଦେଖିକରି ଯିମା। ତ ନିଶ୍ଚୟ ଯିବା ଚାହମା, ତ ଚାଲ ଯିମା, ନଡ଼ିଆ ଘିନମା ଆର୍ ମନ୍ଦିର୍ ଭିତରକେ ଯାଇ ଦେଖମା। ଏଟା ମନ୍ଦିର୍ ଖୋଲା ଅଛେ କେଁ? ବରଗଛ ତଲେ ଗୋଟେ ଏଟା ଗଣେଶ ମୂର୍ତ୍ତି ଗୋଟେ ସ୍ଥାପନ କରାହେଇଛେ, ଦେଖିପାରୁଥିବେ। ଆମେ ଭିତରକେ ଯିମା ତ ପୂଜା କରବା ଆଜି। ତ ଏଟା ଦେଖିପାରୁଥିବେ ଗାଇସ୍, ତ ରାମ, ଲକ୍ଷ୍ମଣ, ସୀତାର ପାଞ୍ଚ ଚିହ୍ନା ଅଛେ। ତ ଆମର ହିନ୍ଦୁ ଧରମ୍ ନେ ଏଟା ଏକା ଆମେ ମାନସୁଁ। ସେଟା ଆମେ ପୂଜା କରି କରି ବାହାର ନା ଏଟା ନଡ଼ିଆ ଧରିଛୁ। ତ ପୂଜା କଲା। ତ ଗାଇସ୍, ସେଟା ପହଁରି ମଣ୍ଡପ ଗୋଟେ ବି ଅଛେ, ପହଁରି ତ ନାଇଁ ହେବା, ପହଁରି ହେବା ଦିନ ବି ଆସମା। ତ ଆମେ ତ ଦର୍ଶନ କରନୁ ନା। ଏଟା ଗୋଟେ ମନ୍ଦିର, ବହୁତ ସାରା ମନ୍ଦିର ଅଛେ, ସବୁ କାମ ଚାଲୁଛେ, କେନ୍ତି ବି ଯାଇ ନି ପାରବା। ତ ସବୁ ଏଟା ମାନେ ହେନ୍ତି ଅଛେ, ଗାର୍ଡେନ ବି ଅଛେ। ସାରା ନୂଆ ନୂଆ ମନ୍ଦିର ମାନେ ବନୁଛେ, ଦେଖି ପାରୁଥିବେ। ଏଟା ଆଡ଼େ ବି ମନ୍ଦିର ଅଛେ, ବହୁତ ସାରା ମନ୍ଦିର, ସବୁ ମନ୍ଦିର ମାନେ କାମ ଚାଲୁଛେ ଖାଲି। ଏଟା ମାନେ ମନ୍ଦିର ମାନେ ଅଛେ। ଗେଟ୍ ନୁ ଆମେ ବାହାରୁଛୁ ନା, ଦେଖି ପାରୁଥିବେ, ପାତାଳଗଙ୍ଗା ନୁ ଆମେ ମତଲବ ବିଦାୟ ନଉଛୁ। ଏଟା ମୋବାଇଲ କେବେ ଘିଚି ନାଇଁ ପାରେ, ତ ସେଥିର୍ କାଜେ ପଲେଇନି, ଲେକିନ୍ ବହୁତ ମାକଡ଼ ଥିଲା ସେ ପାଖେ। ତ ପୁରା ନେଚର, ମତଲବ ଜଙ୍ଗଲ ବି ଏନ୍ତା ଅଛେ, ମାକଡ଼ କେନୁ ରହେବା। ଦେଖିଥିବ, ଡଙ୍ଗର ବି ଚାରି ତରଫ ଅଛେ, ଜଙ୍ଗଲ ବି। ନେଚରକେ ଦେଖାବି ବୋଲିକରି। ତ ଦେଖାଉଥିବ ଯେନ୍ଟି ଚେକ୍ ଡ୍ୟାମ୍ ନେ ଆମେ ଭିଡ଼ିଓ ବି ବନେଇଥିଲୁ ନା, ତ ଆର୍ ଥରେ ଦେଖିନିଅ, ବହୁତ ସୁନ୍ଦର ନଜାରା ହେ। ଯେତେ ଥର ଦେଖଲେ ବି ଆର୍ ଦେଖବା ଇଚ୍ଛା ହେବା, ଏନ୍ତି ନଜାରା ଏଇଟା ଗୁଟେ। ତ ଏଇଟା ଆମେ ନାସ୍ତା କରି ବାହାରିଥିଲୁ ନା, ବହୁତ ଭୋକ୍ ବି କରୁଥିଲା, ଲେକିନ୍ ପାଏନ୍ ଟିକେ କମ୍ ପିନୁ, ପାଏନ୍ ଆଫସୋସ କରୁଛି। ତ ବୁଢ଼ାନୁ ଆମେ 3-4 କିଲୋମିଟର ଆଗକେ ପଲେନୁ। ତ ସକ୍ସେସଫୁଲି ଆମ ଗାଁ ମୁଇଁ ପଲେଇ ଆସଲି ନା। ତ ଭିଡ଼ିଓକେ ଇନ ରଖମା, ଆର୍ ଭିଡ଼ିଓ ଏତ୍କି ଦୂର ଦେଖବା ଯେ ଆପଣ ମାନକେ ବହୁତ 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 ଧନ୍ୟବାଦ। ଚାଲ ଭିଡ଼ିଓ ରଖମା।